ଆଜି ମାର୍କେଟରୁ ଅଧା କିଲୋ ମଟନ୍ ଅନା ହେଇଥିଲା। ତ ଆଜି ଚାଲ ଆମେ ମଟରର ଗୁଟେ ଦେଶୀ ରେସିପି ବନାମା, ପୁରା ଦେଶୀ ତରିକେ ସେ। ତ ଇନ ମଟନ୍‌କେ ମୁଇଁ ଭଲ୍ କରି ଧୁଇ ଦେଇଛେଁ। ତାପରେ ଇନ ହଲ୍‌ଦି ପାଉଡର, ମିର୍ଚା ପାଉଡର, ଲୁଣ, ଅଦା ଲେସୁନ୍ ମିର୍ଚାର ପେଷ୍ଟ 2 ଚାମଚ ପକେଇଦେବେ। 1 ଚାମଚ ସୋରଷ ତେଲ୍ ପକେଇକରି ଭଲ୍ କରି ସବୁକେ ମିଶେଇ ଦେବେ। ମିଶେଇ ଦେଇ ସାରିଲା ପରେ ଆମେ ଇନ ମଟନ୍‌କେ ଖାପି କରି ଆମେ ଛାଡ଼ିଦେମା। ତାପରେ ଆଲୁ ଗୁଡ଼ାକେ ଆମେ ଫାଲ୍ ଫାଲ୍ କରି କାଟିଦେମା ଆଉ ସୋରଷ ତେଲ୍‌ରେ ଆମେ ଆଲୁକେ ଲାଲ୍ ହେବାର୍ ତକ୍ ଫ୍ରାଏ କରିଦେମା। ତ ଇନ ଆଲୁଟା ଆମର୍ ଫ୍ରାଏ ହେଇଯାଇଛେ, ଏବେ ଆମେ ଆଲୁକେ ବାହାର୍ କରିଦେମା। ତାପରେ ଦେଖୁନ୍, ଇନ ମୁଇଁ ପିଆଜ୍‌କେ ଲମ୍ବା ଲମ୍ବା କରି କାଟି ଦେଇଛେଁ, ତ ଆମେ ପିଆଜ୍‌ର ସବୁ ଗୁଡ଼ାକେ ଏନ୍ତା ଛଡ଼େଇ ଦେମା। ତାପରେ କଡ଼େଇରେ ସୋରଷ ତେଲ୍ ଦେଇକରି ଗରମ ମସଲା, ଗୋଟା ମସଲା ଦେଇଦେବେ। ତାପରେ ଇନ ଆମେ ପିଆଜ୍ ଗୁଡ଼ାକେ ଦେଇକରି ଭଲ୍ କରି ଫ୍ରାଏ କରିଦେମା। ଲାଲ୍ ହେବାର୍ ତକ୍ ଇନ ଫ୍ରାଏ କରିଦେବେ। ତାପରେ ଅଦା ଲେସୁନ୍ ମିର୍ଚାର ପେଷ୍ଟ ଇନ 2 ଚାମଚ ପକେଇଦେବେ, ଆଉ ଟିକେ ଭଲ୍ କରି ଭାଜିଦେବେ। ଟିକେ ଲାଲ୍ ହେବାର୍ ତକ୍ ଭାଜିଦେମା। ତାପରେ ଦେଖୁନ୍, ଇଆଡ଼େ ଆମେ ମସଲା ରେଡ଼ି କର୍ମା। ମସଲା ହଲ୍‌ଦି ପାଉଡର, ଜିରା ପାଉଡର, ଧନିଆ ପାଉଡର, ମିର୍ଚା ପାଉଡର, ଆଉ ଇନ ଚିକେନ୍ ମସଲା ଆଉ ମିଟ୍ ମସଲା ଦେଇକରି, ପାଣି ଦେଇକରି ଭଲ୍ କରି ଆମେ ମସଲାକେ ମିଶେଇଦେମା। ତ ଆମର୍ ମସଲା ହେଇଯାଇଛେ। ଇଆଡ଼େ ଦେଖୁନ୍, ଆମର୍ ପିଆଜଟା ବି ବହୁତ ବଢ଼ିଆ କଲର୍ ଆସିଯାଇଛେ। ଏବେ ଆମେ ମସଲାକେ ପକେଇଦେମା। ସେଇ ଗିନାରେ ଟିକେ ପାଣି ଦେଇକରି ଭଲ୍ କରି ଧୁଇକରି ପକେଇଦେମା। ମସଲାକେ ଟିକେ ଭଲ୍ କରି କଷି ଦେଇକରି ଛାଡ଼ିଦେମା। ତ ଦେଖୁନ୍, ଆମର୍ ମସଲାଟା ନ ବଢ଼ିଆ ସେ କଷି ହେଇଯାଇଛେ, କଲର୍ ବି ବହୁତ ବଢ଼ିଆ କରି ଦିଶୁଛେ, ଆଉ ତେଲ୍‌ଟା ବି ମସଲାରୁ ଛଡ଼େଇ ହେଇଯାଇଛେ। ଇନ କଟା ହେଇଥିବା ଟମାଟର ଯୁଡ଼େ ଆଉ ଲୁଣ ଦେଇକରି ଆମେ ଭଲ୍ କରି ମିଶେଇଦେମା ଆଉ କଷିଦେମା। ତ ଦେଖୁନ୍, ଇନ ଆମର୍ ମସଲା ଟମାଟରଟା ବଢ଼ିଆ ଭାବେ କଷି ହେଇଯାଇଛେ। ତ ଆମେ ଏବେ ମ୍ୟାରିନେଟ୍ କରିଥିବା ମଟନ୍‌କେ ପକେଇଦେମା ଆଉ ଫ୍ରାଏ କରିଥିବା ଆଲୁକେ ବି ଇନ ଆମେ ଦେଇଦେମା ଆଉ ଭଲ୍ କରି କଷିଦେମା। ଆପଣମାନେ ଏନ୍ତା କଷିଦେବେ, 10 ମିନିଟ୍, 15 ମିନିଟ୍ ତକ୍ କଷବେ। ମଝି ମଝିରେ ଟିକେ ଟିକେ ଘାଣ୍ଟି ଦଉଥିବେ, ନାଇଁହେଲେ କଡ଼େଇଟା ପୁଡ଼ିଯିବା। ତାପରେ ଆମେ ଖାପି କରି 10 ମିନିଟ୍ ତକ୍ ଇନ ମଟନ୍‌କେ କଷମା। ଦେଖୁନ୍, କେନ୍ତା ମଟନ୍ ଆଲୁ ସାଙ୍ଗେ ମସଲାଟା ପୁରା ମିଶି ଯାଇଛେ, ବହୁତ ବଢ଼ିଆ ଦେଖାଯାଉଛେ। ଦେଖ, ଆପଣମାନଙ୍କୁ ପାଖୁ ଦେଖଉଛେ, କେତେ ବଢ଼ିଆ ଲାଗୁଛେ ଦେଖବାର୍‌କେ, ଖାଇବାର୍‌କେ ବି ବହୁତ ବଢ଼ିଆ ଟେଷ୍ଟି ଲାଗୁଥିବା। ତ ଏବେ ଆମେ ବାହାର କରିଦେମା। ଗୋଟେ ପ୍ରେସର୍ କୁକର୍ ବସେଇକରି ଆମେ ସେଥି ସବୁ ମଟନ୍ ଗୁଡ଼ାକେ ଦେଇଦେମା। ଆଉ ସେଇ କଡ଼େଇରେ ପାଣି ଦେଇକରି ଭଲ୍ କରି ମସଲା ଗୁଡ଼ା ଲାଗିଥିସି, ସେଟାକେ ଧୁଇକରି ଆମେ ପକେଇଦେମା। ଆଉ ଅଧା ଗିଲାସ୍ ପାଣି ଆଉ ଟିକେ ଆମେ ଦେଇଦେମା। ବେଶୀ ପାଣି ଦେବେ ନାଇଁ ପ୍ରେସର୍ କୁକର୍‌ରେ। ତ ଆମେ ଇନ ଢାକନ୍‌ଟା ଢାକିଦେମା। ଇନ ତିନିଟା ସିଟି ନେଇଛେ ମୁଇଁ। ତ ଦେଖୁନ୍, ଆମର୍ ମଟନ୍‌ଟା ବଢ଼ିଆ ଭାବେ ପୁରା ସିଝି ଯାଇଛେ, କେନ୍ତା ବଢ଼ିଆ ଦେଖାଯାଉଛେ ଦେଖୁନ୍। ତାର୍ ଝୋଲ୍‌ଟା ବି କେତେ ବଢ଼ିଆ ଅଛେ, ବେଶୀ ପାଣିଆ କରବେ ନାଇଁ। ତ ଇନ ଦେଖୁନ୍, ମଟନ୍‌ଟା ବି ବଢ଼ିଆ ସେ ସିଝି ଯାଇଛେ। ତ ଏବେ ଆମେ ଧନିଆ ପତର୍, କଟା ହେଇଥିବା ଧନିଆ ପତର୍‌କେ ପକେଇଦେମା। ତ ଏବେ ରେଡ଼ି ହେଇଯାଇଛେ ଆମର୍ ମଟନ୍। ତ ଦେଖ, କେତେ ବଢ଼ିଆ ଦେଖାଯାଉଛେ। ଆପଣମାନେ ବି ଥରେ ଟ୍ରାଏ କରୁନ୍ ଆଉ ବନଉନ୍ ଆଉ ମଟନ୍‌ର ମଜା ନଉନ୍। ଯଦି ଭିଡ଼ିଓଟା ଭଲ୍ ଲାଗିଛେ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ। Bye bye.